ନଗର ବନ୍ଦ। ବନ୍ଦ ତ ବନ୍ଦ, ଇ ନଗର ବନ୍ଦ କାଣା ଏ? ଆପଣଙ୍କର ମନେ ଇ ସୱାଲ ନିହାତି ଭାବେ ଉଠୁଥିବା। ଚାଲୁନ୍ ଯିମା ସୋନପୁରକେ ଆଜି। ଇନ ନୂଆ କରି ଅର୍ଜୁନପୁର ରିଜର୍ଭ ଫରେଷ୍ଟ ନେ ଇ ବନ୍ଦ ବନିଛେ। କାଣା ଇତାର ସ୍ୱତନ୍ତ୍ରତା ରହିଛେ, ଦେଖମା ଆମର ଇ ସ୍ପେଶାଲ ରିପୋର୍ଟଟେ। ସୋନପୁର ବଲାଙ୍ଗୀର NH 57ନେ ଗଲେ ବାଟେ ପଡ଼ସି ଅର୍ଜୁନପୁର ରିଜର୍ଭ ଜଙ୍ଗଲ। ଇହାଦେ ଇନ ବନିଛେ ନଗର ବନ। ସହରୁ ମାତ୍ର କିଛି ଦୂରେ ପ୍ରାକୃତିକ ପରିବେଶ ଭିତରେ ବନିଥିବା ଇ ଜାଗାଟା କେହେନ୍ସି ଆଡୁ ନାଇଁ ଲାଗବାର୍ ଯେ କୃତ୍ରିମ ହିସାବେ ବନିଛେ। ଆସୁନ୍ ଆଜି ଯିମା ଭିତରକେ। ଗେଟ୍ ଖୁଲୁନ୍ ସାର୍ ଆପଣଙ୍କୁ ସ୍ୱାଗତ କରୁଛେ ଇ ସୁନ୍ଦର ପଦମ ଫୁଲ ଆକୃତିର ଫାଉଣ୍ଟେନ। କେନେ ବାଘ ଆଁ କରିଛେ ତ ଆର୍ କେନେ ଭାଲୁ ହାତୀ ବନା ହେଇଛେ। ସେନ୍ତା ଜଙ୍ଗଲ ଭିତରେ ଦେଖୁନ୍ କୁଟୀର ବନିଛେ, ଯେନେ ଆଦିବାସୀମାନଙ୍କର ପିନ୍ଧନ ଉଢ଼ନ ସାଙ୍ଗେ ପରମ୍ପରାକେ ଦେଖାଯାଇଛେ। ପ୍ରାକୃତିକ ସୌନ୍ଦର୍ଯ୍ୟର ମଜା ନେବାର୍ ଲାଗି ବଢ଼େଟେ ୱାଚ୍ ଟାୱାର ବନିଛେ। ଆପଣ ଇନକେ ଆସଲେ ଖୁଲା ଆକାଶ ତଲେ ପ୍ରାକୃତିକ ପରିବେଶକେ ଅନୁଭବ କରିପାରବେ। ଇହାଦେ ପର୍ଯ୍ୟଟକମାନଙ୍କର ଲାଗି ଇ ଜାଗା ବନିଛେ ନୂଆ ଡେଷ୍ଟିନେସନ। ବହୁତ କିଛି ନୂଆ ହେଇଛେ। ଆଉ ଦେଖୁନ୍, ଆମର ଇନେ ବହୁତ ସାରା ଔଷଧୀୟରେ ଭରପୁର ଆମର ଗଛ ମାନେ ହେଇଛେ। ତାପରେ ଆମର ଆଉ ଗୁଟେ ବହୁତ ଆମର କୁଟୀର ଗୁଟେ ଯେନ୍ ହେଇଛେ, ସେଟାକେ ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ, ଗୁଟେ ଡିଫରେଣ୍ଟ ଲୁକ୍ ଅଛେ ତାର। ଆଉ ଦେଖୁନ୍, ଆମର ଯେନ୍ଟା ବୋଟିଂ ଲାଗି ଗୁଟେ ନୂଆ ଷ୍ଟାର୍ଟ କରିଛନ୍, ଆମର କେନ୍ସି ପାର୍କରେ ନାଇଁ ହେଇଥାଇ, ଇନେ କିନ୍ତୁ ନୂଆ ହେଇଛେ ବୋଟିଂ ଲାଗି। ମୁଇଁ ଶୁନିଥିଲି ଖାଲି ଇ ସୋନପୁର ନଗର ବନ ବିଷୟରେ, କିନ୍ତୁ ଆଜି ଆସଲି, ଦେଖଲି, ବହୁତ ସୁନ୍ଦର ହେଇଛେ। ସବୁ ହାତୀ, ବନ୍ୟପ୍ରାଣୀ ବହୁତ କରିଛନ୍ ସବୁ କାରୁକାର୍ଯ୍ୟ ମାନେ। ଛୁଆମାନଙ୍କର ସବୁ ଖେଳବାର୍ ଲାଗି ବି ଅଛେ, ଦୋଳି, ଆହୁରି ବହୁତ ଜିନିଷ କରିଛନ୍, ବହୁତ ହି ସୁନ୍ଦର ଲାଗୁଛେ। ଅର୍ଜୁନପୁର ସଂରକ୍ଷିତ ଜଙ୍ଗଲ ଭିତରେ 50 ଏକର ଜାଗା ପଡ଼ିଥିଲା, ଯେନ୍ଟାକେ ବନ ବିଭାଗ ତରଫୁ ଇହାଦେ ଡେଭଲପମେଣ୍ଟ ଲାଗି ପଦକ୍ଷେପ ନିଆଗଲା। ଶେଷେ ଇତାର ବାସ୍ତବ ରୂପ ଆପଣ ଦେଖୁଛନ୍। ଖାଲି ରକମ ରକମର ଜିନିଷ ବଲି ନାଇଁ, ଦେଖୁନ୍, ଧଉରାଞ୍ଜ, ମହୁଲ, ବୀଜା, ଲିମ ଲେଖେନ୍ ଗଛ ସାଙ୍ଗେ କେତନି ଔଷଧୀୟ ଗଛ ରହିଛେ। ସେନ ଭିଲ୍ ପରିବେଶକେ କେନ୍ତା ବଞ୍ଚେଇ ହେବା, ସେ ବାବଦ ନେ ବାର୍ତ୍ତା ଦିଆଯାଇଛି। ଇନେ ଏବେ ଯେନ୍ ବନ୍ଧଟା ବନା ହେଇଛେ, ଆଗକେ ସେନ ବୋଟିଂର ବ୍ୟବସ୍ଥା ଭିଲ୍ ହେବା। ଲୋକମାନେ ୱାଚ୍ ଟାୱାର ନେ ବସି ଇତାର ମଜା ନେଉଛନ୍। ସେ ଛୋଟ ଛୁଆ ହେଉ କି ମହିଳା ହେଉ କି ପୁରୁଷ, ସଭେ ଇନକେ ଆସି କିଛି ସମୟ ବିତେଇ କରି ଖୁସ୍। ଆଗକେ ଇତାର ଆର୍ ପ୍ରଚାର ପ୍ରସାର ହେଲେ ଲୋକ ଇନକ ଆସିପାରବେ ବୋଲିକରି ବନ ବିଭାଗ ଆଶ ରଖିଛେ। ସୁବର୍ଣ୍ଣପୁର ମାଟିର ନଗରବନ ବାସ୍ତବରେ ଗୋଟେ ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିଛେ। ଗୋଟେ ସୁନାର ମାଟିରେ ଗୋଟେ ସୁନାର ଲହରୀ ଖେଲେଇଛେ। ଗୋଟେ ସବୁଜ ବନାନୀ ଭିତରେ ବିଭିନ୍ନ ପ୍ରକାର ଔଷଧୀୟ ବୃକ୍ଷ ସହିତ ଏତେ ଚମତ୍କାର ଗୋଟେ ଦୃଶ୍ୟର ଆଜି ଦେଖିବାକୁ ମିଳୁଛି, ଯେନ୍ମାନେ ବି ଆସୁଛନ୍ ଗୋଟେ ବିମୋହିତ ହେଇଯାଉଛନ୍। ଅର୍ଜୁନପୁର ରିଜର୍ଭ ଫରେଷ୍ଟ ପ୍ରାୟ ହାରାହାରି 50 ହେକ୍ଟର ଜମି ଉପରେ ଆମେ ନଗରବନ ପ୍ରତିଷ୍ଠା କରାଯାଇଛି। ଆଉ ଲାଷ୍ଟ ଏଟା ଚିଫ୍ ମିନିଷ୍ଟର ଏହାକୁ ଉଦ୍ଘାଟନ କରିସାରିଛନ୍, ସୁବର୍ଣ୍ଣପୁର ଜନମାନସରେ ଏଟାକୁ ଉତ୍ସର୍ଗ କରାଯାଇଛି। ଏଥିରେ ଆମେ ଚେଷ୍ଟା କରିଛୁ ସୁବର୍ଣ୍ଣପୁର ଟାଉନସିପ୍ ପାଖରେ କେମିତି ଲୋକମାନେ ଜଙ୍ଗଲକୁ ଅନୁଭବ କରିପାରିବେ, ଜଙ୍ଗଲର ମଜା ନେଇପାରିବେ, ଶିକ୍ଷଣୀୟ ଜିନିଷ ଶିଖିପାରିବେ, ସେସବୁ ଉପରେ ଆମେ ଟିକେ ଆଲୋକପାତ କରିଛୁ। ପ୍ରାକୃତିକ ପରିବେଶ ଭରା ଜାଗାନେ ବନ ବିଭାଗର ଉଦ୍ୟମରେ ସୃଷ୍ଟି ହେଇଛେ ଗୁଟେ ସୁନ୍ଦର ନଗର ବନ, ଯେନ୍ଟାକେ ଦେଖବାର୍ ଲାଗି ପ୍ରତିଦିନ ଆସୁଛନ୍ ଶହ ଶହ ପର୍ଯ୍ୟଟକ। ସୋନପୁରନୁ ରବୀନ୍ଦ୍ର ହୋତା, ଓଟିଭି।